ଖରା ମାସେ ଯେତେବେଲେ ଆପଣମାନେ ଡହ ଡହ ଖରାରେ ବାହାରୁ ଘରକେ ଫିରିଥିସନ୍, ପହେଲା ଆପଣମାନଙ୍କୁ ଥଣ୍ଡା ପାଏନ୍ ପିଇବାର୍ ଲାଗି ଇଚ୍ଛା ହେଇଥିସି। କିନ୍ତୁ ଆପଣମାନେ କାଣା ଜାନିଛନ୍ ଯେ ଖରାନୁ ଆସବାର୍ ପରେ ସାଙ୍ଗେ ସାଙ୍ଗେ ପାଏନ୍ ପିଇବାରଟା କେତେବେଲେ ଭି ଶରୀର୍ ଲାଗି କ୍ଷତିକାରକ ହେଇପାରେ? ଇଟା ଅଜବ ଲାଗିପାରେ, କିନ୍ତୁ ଇଟା ପୁରା ସତ୍ ଏ। ତ ଆସୁନ୍ ଜାନମା, ଖରାନୁ ଆସବାର୍ ପରେ ଆମେ କାଁ ହେଲା ଯେ ସାଙ୍ଗେ ସାଙ୍ଗେ ପାଏନ୍ ପିଇବାରଟା ଉଚିତ୍ ନୁହେଁ। ଯେତେବେଲେ ଭି ଆପଣମାନେ ସୂର୍ଯ୍ୟ କିରଣରେ ଥିସନ୍, ଶରୀରର ତାପମାତ୍ରା ହଠାତ୍ ବଢ଼ିଥିସି। ଏନ୍ତା ପରିସ୍ଥିତିନେ ସାଙ୍ଗେ ସାଙ୍ଗେ ଥଣ୍ଡା କି ଅତକା ଥଣ୍ଡା ପାଏନ୍ ପିଇଲେ କି ଶରୀରରେ ତାପମାତ୍ରା ସନ୍ତୁଲନ ବିଗିଡ଼ିପାରେ। ଇଟା ଶରୀରରେ ଆଘାତ, ରକ୍ତଚାପ ହ୍ରାସ କି ହଠାତ୍ ଝାଲ ବାହାରିବାର ବାଗିର୍ ସମସ୍ୟା ସୃଷ୍ଟି କରିପାରେ। ଇତାର ବ୍ୟତୀତ କିଛି ଲୋକ୍ ଗ୍ୟାଷ୍ଟ୍ରିକ୍ ସମସ୍ୟା, ଗଲା ଯନ୍ତ୍ରଣା କି ପାଚନ ତନ୍ତ୍ରନେ ସମସ୍ୟା ଭି ଅନୁଭବ କରିପାରସନ୍। ତ କେତେ ସମୟ ପରେ ପାଏନ୍ ପିଇବାରଟା ଉଚିତ୍ ଏ, ଆସୁନ୍ ଜାନମା। ବିଶେଷଜ୍ଞମାନଙ୍କର ମତରେ ଖରାନୁ ଆସବାର ଅତି କମରେ 5ନୁ 10 ମିନିଟ୍ ପରେ ପାଏନ୍ ପିଇବାରଟା ଭଲ୍ ଏ। ଇ ସମୟ ଭିତରେ ଆପଣ କିଛି ସମୟ ତକ୍ ଛାଏଁଥି ବସବାରଟା ଉଚିତ୍ ଏ। ଶରୀରକେ ସ୍ୱାଭାବିକ ତାପମାତ୍ରାକେ ଆସବାର୍ ଲାଗି ଦଉନ୍। ସଫା ପାଏନ୍ଥି ମୁହୁଁ, ହାତ୍ ଆର୍ ପାଦ୍କେ ଧୁଇ ଦଉନ୍। ଯେତେବେଲେ ଭି ଆପଣମାନକୁ ଲାଗୁଛେ କି ଶରୀରର ତାପମାତ୍ରା ଟିକେ ସ୍ୱାଭାବିକ ହେଇଯାଇଛେ, ସେତେବେଲେ ଧୀରେ ଧୀରେ ପାଏନ୍ ପିଉନ୍। ଏକାଥରେ ବହୁତଟେ ପାଏନ୍ ନାଇଁ ପିଉନ୍। ତ ଆସୁନ୍ ଜାନମା, ଏଟା କେତେବେଲେ ବିପଦପୂର୍ଣ୍ଣ ହେଇପାରେ। ଯଦି ଆପଣମାନଙ୍କର ବହୁତଟେ ଝାଲ ବହୁଛେ ଆର୍ ବହୁତଟେ ଗରମ ସହେବାର୍ ଉତାରୁ ଫ୍ରିଜରୁ ସିଧା ଥଣ୍ଡା ପାଏନ୍ ପିଇ ଦଉଛନ୍, ତେବେ ଇଟା ଆପଣମାନଙ୍କର ହୃଦୟ ସ୍ପନ୍ଦନକେ ପ୍ରଭାବିତ କରିପାରେ। ଇତାର ବ୍ୟତୀତ ଡିହାଇଡ୍ରେସନ୍ ହେଲେ ବହୁତ ଜଲଦି ପାଏନ୍ ପିଇବାର ଦ୍ୱାରା ବାନ୍ତି ଭି ହେଇପାରେ। କିଛି କ୍ଷେତ୍ରନେ ଶରୀରର ଆଭ୍ୟନ୍ତରୀଣ ତାପମାତ୍ରାକେ ସନ୍ତୁଲିତ ନାଇଁ କରି କରି ପାଏନ୍ ପିଇଲେ ଇଟା ଅଂଶୁଘାତର ଆଶଙ୍କାକେ ବଢ଼େଇପାରେ।